ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଚାଲୁନ୍, ଭିଡିଓ ଷ୍ଟାର୍ଟ କର୍ମା। ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଆପଣମାନେ ବହୁତ ସାରା ଆଶୀର୍ବାଦ କରୁନ୍, ଯେନ୍ତା ମୁଇଁ ଆଗକେ ବଢ଼ବି। ଆଉ ବହୁତ ସାରା ଲାଇକ୍, କମେଣ୍ଟ, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ଚାଲୁନ୍ ଦେଖାମି ଆଜ୍ ଆମର୍ ଘରର୍ ହୋମ୍ ଟୁର୍। ଇଟା ଆମର୍ ଖୁଲିବାଟା ଦେଖୁନ୍, ଆମର୍ ସାମ୍ନାରେ ଝିଆରୀ ଘର୍ ଅଛେ। ସେନୁ ଚାଲୁନ୍ ଯିମା ଭିତରକେ। ଏଟା ଗୋଟେ ବାରଣ୍ଡା, ଇ ସାଇଡ୍ ରେ ଗୋଟେ ବାରଣ୍ଡା ଅଛେ, ସିଧା ସିଧା ଏଟା ରନ୍ଧା ଘରର୍ ସିଧା ଗୋଟେ ବାରଣ୍ଡା ଅଛେ। ଇନେ ସବୁ ଡେସ୍କ ସାମାନ ରଖା ହେଇଛେ। ଆମର୍ଟା ନୁହେଁ ଯେ, କାମ୍ ବେଲେ ଅନା ହେଇଥିଲା ବେଲେ ଏଟା ରଖା ହେଇଛେ। ଆମର୍ ଭାଇ ଜମାକେ ସମସ୍ତଙ୍କୁ ମିଲିଛେ। ବେଲେ ଏଟା ସବକର୍ କାମ୍ କୁମି, ବିହା ବରୁ ସବୁଥି ଲଗା ହେସି। ଆଉ ଏଇଟା ହଉଛେ ମୋର୍ ରନ୍ଧା ଘର୍, କିଚେନ୍। ଦେଖୁନ୍, ମୋର୍ ଫ୍ରିଜ୍ ବନ୍ଦ ଅଛେ, ଫ୍ରିଜରେ ବି କିଛି ନାଇଁନ, ରନ୍ଧା ଘରେ ବି କିଛି ସାମାନ ନାଇଁନ। ଭାବୁଥିବେ କେନ୍ତା ନାଇଁନ ବୋଲି, କାଏଁଯେ କି ଆମେ ତ ଇନେ ରହେବାର୍ ନାଇଁ, ହେଥିର୍ଲାଗି କିଛି ସାମାନ ନାଇଁନ। ସବୁ ବାସନ୍ ବୁସନି ସବୁ ଡବା ଡୁବି ମାଜି ମୁଜା କରି ଭିତରେ ରଖିଦେଇଛୁଁ। ସେନୁ ପଲେଇ ଆସ୍ଲେ ଏଇଟା ଆଉ ଗୁଟେ ବାରଣ୍ଡା, କାଠ ରଖା ହେଇଛେ। ଇନେ ଦୁଇଟା ରୁମ୍ ଅଛେ, ଗୁଟେ ରୁମ୍ ତ ୟୁଜ୍ ନି ହବାର୍, ଇଟା ଗୁଟେ ରୁମ୍ ଏ। ଇନେ ସବୁ ସାମାନ ବି ଇନେ ଅଧା ରଖା ହେଇଛେ। ଇଟା ପୂଜା ରୁମ୍ ଏ, ଇନେ ମୁଇଁ ପୂଜା କରସି ଆସ୍ଲେ, ଗୁରୁବାର ବସାସି। ମୂଷା ମୂଷି ବି କୁଡ଼ି ଦେଇଛନ୍ ଟିକେ, ଏଟା ମାଏଟ୍ ମୁଟି ଛବେଇ କମୁ। ସେନୁ ପଲେଇ ଆସ୍ଲା ଆଉ ଗୁଟେ ବାରଣ୍ଡାକେ। ଆଉ ଏଟା ଗୁଟେ ହଉଛେ ବେଡରୁମ୍, ଯେନେ କି ଆମର୍ ବାବା ଶୁଉଥିଲେ ଇନେ। ଏନେ ଦେଖ, ସବୁ ଡ୍ରମ୍ ରୁମି, ବାସନ ବୁସନି, ମୋର୍ ସୋଫା ସେଟ୍ ଛୋଟ୍ ଛୋଟ୍ଟା ଦୁଇଟା, ଚେୟାର ମାନେ ସବୁ ରଖିଦେଇଛୁଁ। ବାହାରେ ରଖ୍ଲେ ସବୁ ମଇଲା ହେଇଯିବା ବୋଲି ଭିତରେ ଭରି ଦେଇଛୁଁ। ଏଇଟା କେତେ ଖଲି ଦନା ବି ଅଗରି ଯାଇଛେ ବାବାର କାମ୍ ବେଲେ, ବହୁତ ଲୋକ୍ ବି ନାଇଁ ଆସି, ହେଥିର୍ଲାଗି ଅଗରି ଯାଇଛେ। ସେନୁ ଚାଲୁନ୍ ପଲେଇ ଆଏମା ବାହାରକେ। ଇନେ ଚାରିଆଡ଼େ ବାରଣ୍ଡା ଅଛେ, ତିନିଟା ବାରଣ୍ଡା, ମଝିରେ ଦୁଆର ଅଛେ, ସେଠି ସାଇଡ୍ ବାରଣ୍ଡା ଆଉ ରନ୍ଧା ଘର୍ ସାମ୍ନା। ଏଟାକେ ଭଲସେ ଭଙ୍ଗେଇ ଭୁଙ୍ଗା କରି ବନାମୁ କହୁଛୁଁ, ବାବାର ବର୍ଷେ ହେଇଗଲେ। ଆମର୍ ଶାଶୁ ମା ତ ନାଇଁନ, ଜାନିଥିବେ। ଏଇଟା ଆମର୍ ଦୁଆର ଦେଖୁନ୍। ବାବା ବାଇଗନ୍ ଗଛ୍ ଗୁଟେ ଜଗେଇଥିଲେ ଯେ ଏଛେନ୍ ତକ୍ ବି ଅଛେନ ତାଙ୍କର୍ ଚିହ୍ନା। ଆଉ ସେଟା ହଉଛେ କାକି ଘରର୍ ଘର୍। ସେନୁ ଚାଲ ଯିମା ଆମର୍ ବେଡରୁମ୍କେ। ଦେଖୁନ୍, ଏଟା ମୋର୍ ଭାଞ୍ଜି, ତାଙ୍କର୍ ନାଁ ସମୀକ୍ଷା, ସେ ମୋବାଇଲ୍ ଦେଖୁଛନ୍। ଆଉ ବାବୁ ଶୁଇଛେ। ଇଟା ହଉଛେ ମୋର୍ ଛୋଟିଆ ବେଡରୁମ୍। କିଛି ଏନେ ନାଇଁ, କିଛି ସଜେଇନି ବି। ଯେନ୍ଟା ସାମାନ ଦରକାର ପଡ଼ୁଛେ ସେଟା ବାହାର କରସୁଁ, ଫେର୍ ଗଲା ସବୁ ଗଡରେଜ୍ ଭରି ଦେସୁଁ। ଏଇଟା ମୋର୍ ଝିଆରୀ ଗୁଟେ ହୁନ୍, ଆଉ ମୋର୍ ଭାଞ୍ଜି ଯେନ୍ ଶୁଇଥିଲେ ତାହାକୁ ହାଏ କରିଦିଅ କହୁଥିଲି, ନାଇଁ ହାଏ କଲେ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ କଲେ। ସେନୁ ଆମେ ବାହାରକେ ପଲେଇ ଆଇଲୁ। ଦେଖୁନ୍, ଇଟା ଛୁଆମାନେ ଖେଲୁଥିଲେ। ଆଉ ମୋର୍ ଭିଡିଓକେ ଦେଖୁନ୍, ଆଗକେ ନଉନ୍, ବହୁତ ସାରା ଆଶୀର୍ବାଦ କରୁନ୍, ଯେନ୍ତା ଆଗକେ ବଢ଼ି ପାରମି ମୁଇଁ। ଆପଣମାନଙ୍କର ସପୋର୍ଟ ହିଁ ଦରକାର ମତେ। ରହୁଛେ, ଫେର୍ ଦେଖାମା ନେକ୍ସଟ ଡେରେ ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ। ବାଏ।